କରେଇ ବସେଇ ଦେଇଛେଁ, ସେଥିରେ ସୁରଷୋ ତେଲ୍ ଟିକେ ଦେଇ ଦେଇଛେଁ। କାଣା ବନଉଛେଁ ଯେ ଚାଲୁନ୍ ଆଗ୍କେ ଦେଖମା। ଏଛେନ୍ ଇଟା ଗରମ୍ ହେଇଯାଇଛେ ତେଲ୍, ମୁଇଁ ଜିରା ଦେଇ ଦେଇଛେଁ। ତାପରେ ଜିରା ଫୁଟିଗଲା ପରେ ଏଥିରେ ପିଆଜ୍ ଦେଇଦେମି, ପିଆଜ୍‌କେ ଭଲ୍ କରି ଭାଜି ହେବାର୍‌କେ ଦେମି। ତାରପରେ ମୁଇଁ ତେଲେ ଆକ୍ଚୁଆଲି ହଲ୍ଦି ଟିକେ ଦେସି ମୁଇଁ, କଲର୍ ଆସ୍‌ସି ବୋଲିକରି, ତ ଏଟା ଭୁଲି ଯାଇଥିଲି, ତ ପଛେ ହଲ୍ଦି ଦେଇଛେଁ ଏଥିରେ। ଦେଖିବେ, ଯେତେବେଲେ ସୋର୍ କଲି ବେଲେ ହଲ୍ଦି ଟିକେ ଦେଇଛେଁ। ଆଉ ତାପରେ ଏଟା ପିଆଜ୍‌କେ ଭଲ୍ କରି ଭାଜିଦେମି। ତାପରେ ମୁଇଁ ଅଦା ଲେସୁନ୍ ପେଷ୍ଟ ମୋର୍ ପାଖେ ବଟା ଥିଲା, ତ ମୁଇଁ ସେଟା ଦେଇ ଦେଇଛେଁ। ଆପଣ ଚାହିଁଲେ ଏଥିରେ ଅଦା ଆଉ ଲେସୁନ୍ କୁଟି କରି ଦେବେ, ସେତାର୍ ଟେଷ୍ଟ ଆଉ ଭଲ୍ ଲାଗ୍‌ସି। ମୋର୍ ପାଖେ ଆଜି ଥିଲା, ଦେଇ ଦେଇଛେଁ। ଏଥିରେ ଟମାଟର୍ ଦେଇଛେଁ, ଗୁଣ୍ଡ ମସଲାରେ ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଦେଇଛେଁ, ରାଗ୍ ମିର୍ଚା ଗୁଣ୍ଡ ଦେଇଛେଁ, କଲର୍ ମିର୍ଚା ଗୁଣ୍ଡ ନାଇଁ ଦେଇଥାଇ। ଆଉ ଫେର୍ ବି କେତେ ବଢ଼ିଆ କଲର୍ ଆସିଛେ ଦେଖୁନ୍। ଆଉ ତାପରେ ଏଟାକେ ଟିକେ କଷି ହେବାର୍‌କେ ଦେମି ଭଲ୍ କରି, ଯେନ୍ତା ତେଲ୍ ବାହାରି ଯିବା ମସଲାରୁ। ତାରପରେ ମୁଇଁ ଏଥିରେ ଫେର୍ ଦେମି ଯେନ୍ଟା ବନଉଛେଁ। ଚାଲୁନ୍ ଦେଖୁନ୍ କାଣା ବନଉଛେଁ ଯେ ଦେଖିପାରବେ। ଏବେ ମୁଇଁ ଏଟା ଦାଲ୍ ତଡ଼କା ବନଉଛେଁ ରାତିରେ ରୁଟିରେ ଖାଇବାର୍ ଲାଗି। ତ ଏଟା ଦେଖୁନ୍, ଭଲ୍ କରି ମସଲା କଷି ହେଇଗଲା। ତାପରେ ହେ ଦାଲ୍‌କେ ଏଥିରେ ପକେଇଦେମା। ଆଉ ଟିକେ ଭଲ୍ କରି ଫୁଟବାର୍‌କେ ଦେମି। ଆଉ ତାପରେ ମୁଇଁ ନୁନ୍‌ଟା ଆକ୍ଚୁଆଲି ସିଝଲା ବେଲେ ଟିକେ ଦେଇଥିଲି, ମସଲାରେ ଆଉ ନାଇଁ ଦେଇ। ଏଟା ଦେଖୁନ୍, ତେଲ୍ ବାହାରି ଗଲାନ ପୁରା, ଭଲ୍ କରି ମସଲା ଭାଜି ହେଇଗଲାନ, ବହୁତ ବଢ଼ିଆ ବାସ୍ନା ବି ହଉଥିଲା। ବେସିକ୍ ମସଲାରେ ହିଁ ବନାସି ମୁଇଁ, ଅତି ବେଶୀ ମସଲା ନାଇଁ ଦିଏ। ଆଉ ଇଟା ଦେଖୁନ୍, ଦାଲ୍‌କେ ଯେନ୍ ସିଝେଇକି ରଖିଥିଲି, ତଡ଼କାକେ ଦେଇ ଦେଇଛେଁ। ମୁଇଁ ଟମାଟର୍‌କେ ବି ତଡ଼କା ସାଙ୍ଗେ ସିଝେଇଥିଲି, ଗୁଟା ଗୁଟା କରି ସିଝେଇଥିଲି, ସେଟାକେ ଆନିକରି ମସଲା ସାଙ୍ଗେ ଫ୍ରାଏ କରିଛେଁ। ଆଉ ଏଟାକେ ଭଲ୍ କରି ଟିକେ ଭାଜିଦେମି, ମାନେ ଫୁଟବାର୍‌କେ ଦେମି ଦାଲ୍‌କେ। ଆଉ ତାପରେ ଏଥିରେ ମୁଇଁ ନୁନ୍ ଦେଇଛେଁ ଆଉ କସ୍ତୁରୀ ମେଥି ପାଉଡ଼ର ଟିକେ ଦେଇଛେଁ। ଆପଣ ଚାହିଁଲେ ଯେନ୍ଟା ଅଲଗା ମସଲା କିଛି ଦେଇପାରବେ, ବାକି ପ୍ଲେନ୍‌ରେ ହିଁ ଭଲ୍ ଲାଗ୍‌ସି। ଏଟା ଦେଖୁନ୍, ଦାଏଲ୍ ହେଇଗଲା। ତାପରେ ଏଟା ପୁରା ଦାଏଲ୍ ମାନେ ଭଲ୍ କରି ପୁରା ହେଇଯିବା। ଆପଣଙ୍କୁ ଯେତ୍କି ମାନେ ବହଲ୍ କି ମାନେ ପାଏନ୍ କରବାର୍ ଅଛେ, ସେ ହିସାବେ କରବେ। ଟିକେ ଇଗ୍ନୋର କରବେ, ମୁଇଁ ଟ୍ରାଇପଡ଼୍ ନାଇଁ ରଖି ତ ଗୁଟେ ହାତେ ମୋବାଇଲ୍ ଧରିକିରି କରୁଥିଲି। ଆଉ ଏଇଟା ଦେଖୁନ୍, ମୋର୍ ଦାଏଲ୍ ଫ୍ରାଏ, ପୁରା ତଡ଼କା ହେଇଗଲା, ସରି, ଦାଏଲ୍ ଫ୍ରାଏ କହୁଛେଁ। ଆଉ ଏଇଟା ଧନିଆ ପତର୍ ଦେଇଦେଲି। ଆର୍ ଏଥିରେ ନା ମୁଇଁ ଲାଷ୍ଟରେ ବଟର୍ ଟିକେ ଦେଇଥିଲି, ତ ଯାହାକେ ତାର୍ ଟେଷ୍ଟ ଭଲ୍ ଲାଗ୍‌ସି, ବଟର୍ ଟିକେ ଦେଇ ଦେଖିବେ, ଆହୁରି ବହୁତ ବଢ଼ିଆ ତାର୍ ଟେଷ୍ଟ ପଲେଇ ଆଏସି ନର୍ମାଲ୍ ଦାଏଲ୍ ତଡ଼କା ଅପେକ୍ଷା। ତ ଯେନ୍ ମାନଙ୍କୁ ମୋର୍ ରେସିପି ଭଲ୍ ଲାଗୁଛେ, ପ୍ଲିଜ୍ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଏଇଟା ଧନିଆ ପତର୍ ଦେଇ ଦେଇଛେଁ। Bye bye.